ଏଟା ଅଛେ ମନ୍ଦିର। ତଲ୍ ଆଡ଼େ ଅଛେ। ହଁ, ହଁ। ଆଉ କମ୍ ବାଟ ଅଛେ ନା, ଟିପିକି ପୁରା ପହଞ୍ଚି ଯିମା ଉପରକେ। ଏ ଜାଗା ହେଲା ଏଣ୍ଡିଂ ପଏଣ୍ଟ। ଏ ଜାଗା ହେଲା ଏଣ୍ଡିଂ ପଏଣ୍ଟ, ପୁରା ଲାଷ୍ଟ ଏଇଟା ପଏଣ୍ଟ। କେତେ ସୁନ୍ଦର ନଜାରା ଦିଶୁଛେ ନା। ଇଆଡ଼େ ଆମର୍ ଗାଁ ଅଛେ, ସେଟାନେ ପାନ୍ନାଗଡ଼, ଆଉ ସେଟା ଦେଖି ପାରୁଥିବେ ବେଲପଡ଼ା। ଜୁମ୍ କରି କରି ଟିକେ ଦେଖେଇ ଦଉଛେଁ। ଧୋବ୍ ଧୋବ୍ ନି ଦିଶୁଛେ ଘର୍ ମାନେ, ହେଟା ହେଲା ବେଲପଡ଼ା। ଆଉ ଇ ଗାଁର ବନ୍ଧ ହେଲା ଏଇଟା, ବନ୍ଧ ବସି କଟା, ଏଇଟା ବଡ଼ କଟା ଗୁଟେ। ଏଟା କେନ୍ ଗାଁ? ମୁଣ୍ଡା। ଆଜି ପୁରା ବାଦଲ ପାଗ କରୁଛେ। ଏ ମୁଣ୍ଡା। ହଁ। ଓ, ହେଟା ଗାଧୁଛନ୍ ଯେ କେଡ଼େ କେଡ଼େ ଛୋଟ ଛୋଟ ଦିଶଛନ୍। ବାଦଲ ପୁରା କେତେ ଅନ୍ଧାର ଅନ୍ଧାର ଦିଶଛେ। ଇଆଡ଼େ ଇଟା ବାବୁମାନେ ସେଲଫି ହଉଛନ୍, ଘନା ଭିତରେ ବସିକନା ବି ସେଲଫି ଉଠେଇ ହଉଛନ୍। ତ ଏବେ ଆମେ ଧୀରେ ଧୀରେ ଉହ୍ଲାମା। ଦେଖ, ପୁରା କେତେ ଗଡାଣିଆ ଅଛେ, ପୁରା ଗିଡ଼ଗିଡ଼େ ଗୁଡ଼ଗୁଡ଼ି ଯିବନ ପୁରା। ଆମର୍ ଷ୍ଟାର୍ଟିଂ ହେଇଥିଲା, ସେ ମନ୍ଦିରଟା ଦିଶଛେ। ସେ ମନ୍ଦିରରୁ ଆମର୍ ଷ୍ଟାର୍ଟିଂ ହେଇଥିଲା। ସେତି କରି ଏନ୍ତା କରି ଆସ୍ନୁ। ଆଉ ଇଆଡ଼େ ଚଢ଼ି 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 ପୁରା ଉପର ତକ୍ ଚଢ଼ିଥିନୁ। ଏଟା ଏବେ ଉତରୁଛନ୍ ନ। ତ ଏବେ ଉତରିମା ଧୀରେ ଧୀରେ। ଟିକେ ସ୍ଲିପ୍ ହେଇଗଲା ବେଲେ ଆଉ କିଛି ନାଇଁ ମିଲେନ ହାଡ଼ ଗୋଡ଼ରୁ। ତ ସାବଧାନୀରେ ପୁରା ଚଢ଼ବାକେ ପଡୁଛେ ଆରୁ ଉତରିବାକେ ପଡୁଛେ। ଇଟା ପୁରା ଢାଲୁ ପୁରା। ଟିକେ ଗଡ଼ିଗଲା ବେଲେ ପୁରା ତଲକେ, ଆଉ କିଛି ନି ମିଲେନ। ବର୍ଷା ଦିନେ ଟିକେ ବର୍ଷା ହଉଥିବା ଆଉ ଚଢ଼ବା ବେଲେ ଟିକେ ସ୍ଲିପ୍ ହେସି। କାଣା କି ଇଟା କପୁ ମାନେ ବସିଥିସି। ବାବୁ ଟିକେ ଘେଙ୍ଗେଇ ଗଲେନ। ଆଉ ଦେଖ ତ। ବଡ଼ ଦାଦା ହେଟା ଗୋଡ଼ ଲାଗଲେ ଆଉ ପଲଉଥିଲେ ସୁନା ରୂପା ଧରି କରି, ହେନ୍ତା ବୋଲିକରି କହେସନ୍ ସେ ପାହାଡ଼ଟାକେ। କେନ୍ଟା ତାକର୍ ସାମାନ ପତର ସେ ହେଟା? ଓହୋ, ସେଟା ତାକର୍ ସାମାନ ପତର ବୋଲିକରି କହେସନ୍। ଇଥିରେ ଗୁଟେ ବି କାହାଣୀ ଅଛେ ଇ ଡୁଙ୍ଗରର। ବେଲେ ସେ ହେ ଡୁଙ୍ଗର ତକ୍ ଲାଗିଛେ କେଁ ସେଟା? ହେଟା ତାକର୍ ଚାଙ୍ଗରି ଭୁକରି ମାନେ, ଚାଙ୍ଗରି ଭୁରକି କହେସନ୍ ଯେନ୍ଟା କି ସୁନା ରୂପା ବି ଦିଅନ୍ ବୋଲିକରି କହନ୍ ଇତି, ଯେ ଜାଣା ମାଗଲେ। ସୁନବାର୍ ଲାଗି ପେନୁ ଯେ। ତ ଏଟା କେନ୍ ଗାଁ ଫିଲ୍ଡ? ଆର୍ ଦେଖି ପାରୁଥିବେ ଏଟା ଫୁଟବଲ କାଣା କ୍ରିକେଟ ଫିଲ୍ଡ ଅଛେ। ଆଉ ଆମେ ଏଟା ମନ୍ଦିର ପାଖକେ ଯିମୁ। ପୁରା ସେ ଦୂର, ପୁରା ବହୁତ ଦୁରିଆ ଅଛେ। ଗାଡ଼ିଟା ସେନ ରଖିଛୁଁ। ତ କେନ୍ ଆଡ଼ୁ ଆସ୍ନା? ଇଆଡ଼ୁ ଆସ୍ନା ନା ସେ ଫାଲୁ ଆସ୍ନା? ସୋର୍ ବି ନାଇଁ ଲାଗ୍ବାର୍ ନ। ଫାଲୁ ଆସ୍ନୁ, କେନ୍ ଫାଲୁ ଆସ୍ନୁ ଯେ। ପୁରା କେତେ ପୁରା ତୋଲ୍। ଆଉ ସେ ଲାଷ୍ଟ ଡୁଙ୍ଗର ଯେନ୍ ଦେଖନା ହେତି ଭାଲୁ, କେ ଏତିରେ କେ ଭାଲୁ ଆସି କି ନାଇଁ? ପୁରା ଧୀରେ ଧୀରେ ଯିବାର୍ କେ ପଡୁଛେ, ପୁରା ସାବଧାନୀରେ। ପୁରା କେତେ ଉପର ପୁରା ଇଟା ଉତରୁଛୁଁ ଏବେ। ଆଉ ବେଶୀ ଦୂର, ଫେର୍ ବି ବନେ ଦୂର ଅଛେ। ଦେଖି ପାରୁଥିବେ ଆକାଡ଼ର ଭିଉ। ଏଟା ପୁରା ମାଡ଼ି ମାଡ଼ି କରି ଉତରିବାର୍ କେ ପଡୁଛେ ତଲକେ, ହାତ ଥାପି ଥୁପା କରି। ହାତ ଥାପି ଥାପି ଯାଉଛେଁ। ଇଆଡ଼େ ପୁରା ଲାଷ୍ଟ ନ, ଏଠାନୁ ଗିରଲ ବେଲେ ଆଉ ହାଡ଼ ଗୋଡ଼ ବି ଆର୍ ପତା ନି ମିଲେ ନ ପୁରା। ଲାଷ୍ଟ ପୁରା ଏଣ୍ଡିଂ। ପୁରା କେନ୍ତା ଛିଡ଼ି ଯାଇଛେ ପୁରା ପଥରଟା। କେନ୍ ଆଡ଼େ ଯିମା ଏଟା? ଦେଖୁଛନ୍ ତ, ଏଠାନୁ ପୁରା ଲାଷ୍ଟ ନ ପୁରା ଭୟାନକ ଅଛେ ନା? ପୁରା କେତେ ଭୟାନକ ପୁରା। କେନ୍ ଆଡ଼େ ଗଲ? କେନ୍ ଆଡ଼େ, ଉପରକେ? ହେଁ? ଏଦିକେ ଗନା ଭାଲି? କୁହା। ଇହାଦେ ନାଇଁ ଆବାର୍। ଇଆଡ଼େ ଦେଖ, ଇଆଡ଼େ ଦେଖ। ଏତି ଭିଡ଼ିଓ ଚାଲିଥିବା, ତାର ଫଟୋ ଉଠୁଥିବା। ପୁରା ଛିଡ଼ି ଯାଇଛେ, ଦେଖି ଦେଖି ଯିବାର ପଡ଼ବା। ଧର, ଧର ମୋବାଇଲଟା, ମୁଇଁ ହାତେ ପକଡ଼ି ପକଡ଼ି ଯିବି। Wow. Nice. ଟିକେ ଖୋଲି ଗଲେ ଜୀବନ ଯିବା, ଦେଖିପାରୁଥିବେ। ସେଟା ଉତରୁଛନ୍, ଦେଖିପାରୁଥିବେ। ଛୋଟ ଛୋଟ ଦିଶଛନ୍, ଆମେ ତ ବେଶୀ ଆଗକେ ପଲେଇ ଆସ୍ନୁ ନା। ଆଉ ଇଟା ହନୁମାନ ମାନେ ହଗିଛନ୍ ଦେଖ, ବଡ଼ ବଡ଼ ହନୁମାନ ଅଛେ ପରେ। ପୁରା କଡ଼ା ଭିଉ ଦିଶଛେ ନା ଦେଖ। ତଲକେ ଉତରୁଛନ୍ ଯେ ପୁରା ଥକି ଯାଉଛନ୍ ଆମର୍ ବାବୁମାନେ। ଏଛନ୍ ପହଞ୍ଚି ଯିମୁନ ପୁରା ତଲକେ। ଓ, କେତେ ପୁରା ମୋଟା ଘାସ ପୁରା। ବସବା ଲାଗି ଭଲ୍ ଲାଗୁଛେ, ପିଇବା ଲାଗି ଭଲ୍ ଲାଗୁଛେ। ଆସୁନ୍, ପୁରା ଫୁଲ୍ ଏନ୍ଜୟ କରୁନ୍ ଆର୍ ଯାଉନ୍। ଆମେ ଇଟା ତଲକେ ଉତରି ଆସ୍ନୁ ଦେଖ ସେ ପାହାଡ଼ରୁ ଏବେ। ତ ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍ କରିଦେବ, ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ବେଲ୍ ଆଇକନ୍କେ ଦବେଇ ଦେବ, ଆର୍ କମେଣ୍ଟ କରବା ନି ଭୁଲବ। ଠିକ୍ ଅଛେ, ଫେର୍ ମିଲମା ନୂଆ ଭିଡ଼ିଓ ନେଇକରି।